ଦିଲ୍, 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 ମୋର୍ ଆଶିକାନା ଦିଲ୍, ତୋତେ ଦେଖଲା ପରେ ବେବି କରୁଛେ ରେ ଫିଲ୍। ତୋର୍ ତିର୍ଛି ନଜର ଆଖି ମତେ ଘାୟଲ କରିଦେଲା। ତୁଇ କାଏଁ ମନ୍ତର ଫୁକଲୁ, ମୋର୍ ଝୁମରା ଉଡ଼ି। କେବେ ବି ଭୁଲୁ ନାଇଁ, ଖୁବ୍ ଖୁବ୍ ମିସ୍ କରୁ, ମିସ୍ କରବ ହେଲା। କେବେ ବି ଭୁଲି ନାଇଁ ପାରୁ ନା। ସାଙ୍ଗ ହୋ, ସାଙ୍ଗ ହୋ, ତମେ ବଡ଼ା ମରମରିଆଟା। ସାଙ୍ଗ ହୋ, ତମେ ବଡ଼ା ଉତ୍ପତିଆ। ନମସ୍କାର। ଦେଖ, ଆମେ ଆଜି ଆସିଛୁ ପ୍ରୋଗ୍ରାମ ମହାଲିଙ୍ଗ ଭାଟିପଡ଼ା। ମହାଲିଙ୍ଗ ଭାଟିପଡ଼ା। ବେଶୀ ସୁନ୍ଦର ହେଲା ନାଟଟା। ଏବେ ଏବେ ସରିଛେ, ଲୋକ ବେଶୀ ଅଛନ୍, ସମସ୍ତେ ଅଛନ୍। ଦେଖ, ଏ ରହ ଆମର ନାନୀ। ମୋର୍ ନାଟ ତମକୁ କେନ୍ତା ଲାଗଲା? ନାଟ କେନ୍ତା ଲାଗଲା? ଭଲ୍ ଲାଗଲା, ଏକ ନମ୍ବର। କେବେ ବି ଭୁଲୁ ନାଇଁ, ଖୁବ୍ ଖୁବ୍ ମିସ୍ କରୁ, ମିସ୍ କରବ ହେଲା। କେବେ ବି ଭୁଲି ନାଇଁ ପାରୁ ନା। ମୋର୍ ନାଁ ତପସ୍ୱିନୀ ହରିଜନ, ତୁମର୍ ନାଁ କାଣା ଯେ? ମୋର୍ ନାଁ ଭୋଲା। ଭୋଲା? ସୁନା। ଭୁଲି ଯାଉଛେଁ ହେଲା। I miss you, ତମକୁ କେବେ ବି ଭୁଲୁ ନାଇଁ। ତମର୍ ନାଟ ଖୁବ୍ ଭଲ୍ ଲାଗଲା। କମେଣ୍ଟ କରମୁ, ସେୟାର କରମୁ, ସବୁ କରମୁ ହେଲା। ଠିକ୍ ଅଛେ। ତମର ଗାଁ ଇଟା ନା? ହଁ, ଭାଟିପଡ଼ା ନା ମୋର୍ ଗାଁ। ହରି ନାନୀ ମାନେ? ଇଟା ସବୁ ଭାଟିପଡ଼ା। ହଁ, ହଁ। ନାଟ ଭଲ୍ ଲାଗଲା ତ? ହଁ, ଖୁବ୍, ବହୁତ ବହୁତ ଭଲ୍ ଲାଗଲା। କେନ୍ତା ବଡ଼? ତମର ନାଁ କାଣା? କହିଦିଅ, ତୁମର ନାଁ ଆରତି। ତମର ନାଁ କାଣା? ମୋର୍ ନାଁ ଆରତି ନିଆଲ। ଟାଇଟଲ ନିଆଲ। ମୋର୍ ନାଁ ଦଶମନ୍ତୀ। ମୋର୍ ନାଁ ରିତି ନିଆଲ। ଗୌରୀ ନିଆଲ। ନାନୀ ମାନେ ତମ ତମେ ତିନିଟା ଗୋଟେ ଭଉଣୀ ନା? ଚାରିଟା। ଛଅଟା। ଛଅ ଭାଇ ଭଉଣୀ। ଆର୍ ବେଶୀ ଅଛନ୍ ତାଲି। ସେମାନେ ଆର୍ ବେଶୀ ଭାଇ ଭଉଣୀ। ଇଏ ସବୁ। ବେଶୀ ଖୁସି ଲାଗୁଛେ। ନାଚି ଦବା ଏନ୍ତା। ଦେଖ, ଗୁରୁ କେ ଦେଖ। ଷ୍ଟେଜ୍ ନେ ବେଶୀ ଲୋକ ଅଛନ୍। ଥବ, ଥବ, ସାଙ୍ଗେ ଯିମୁ। ଆଜିର ପ୍ରୋଗ୍ରାମ ତମକେ କେନ୍ତା ଲାଗଲା? ଆଜି ପ୍ରୋଗ୍ରାମ ବହୁତ ଖୁସି, ମୁଁ ବହୁତ ଖୁସି ଅଛି। ତମକେ କେନ୍ତା ଲାଗଲା ଭାଇ ଆଜି ପ୍ରୋଗ୍ରାମ? ଭଲ୍ ଲାଗଲା। ପୁରା ବହୁତ, ବହୁତ, ବହୁତ ଭଲ୍ ହେ। ଭାଟିପଡ଼ା ପ୍ରପରଲି। ତମର ନାଁ କାଣା? ଅନିଲ ଗୌଡ଼। ସତୀ। ତମର ପଡ଼ା ନେ କରିଥିଲ ନା କେନ୍? ହଁ, ଆମର ପଡ଼ା ଏକା ଇଟା। ଯେ ରାତି ନେ ତମେ କେନେ ଯାଇଥିଲ? ରାତି ଯାଇଥିଲି। ଦେଖବା ଲାଗି ଏକା ଆସିଥିଲି। କେନେ ବି ନାଇଁ ଯାଇଥିଲି। କେନ୍ତା ହେ? ଭଲ୍ ଲାଗଲା ତ? ହଁ, ବହୁତ ବହୁତ ଭଲ୍ ଲାଗଲା। ତମକେ ବି ଭଲ୍ ଲାଗଲା ଆଉ ତମର ଯେତେ ସଖୀ ମାନେ ଅଛନ୍, ସବକେ ଭଲ୍ ଲାଗଲା। ସତେ କି? ହଁ। ଏନ୍ତା ହେଲେ ଆମର ଚ୍ୟାନେଲ୍ କେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍। ଠିକ୍ ଅଛି। ନାଇଁ କୁମକୁମ ଆବାର ହଉ, କ୍ୟା ଅଛି କୁମକୁମ ଲାଗି? ତମେ ହେନା ବି ନା। ତମେ କେନ୍? ଏ ଚାଲ ହେ ଦେ ଭିଡିଓ ବନେଇ। ଦେଖ, ଖୁସି ମନେ ଇନ ଅଛନ୍। ସେ ତମର ଆର୍ ଗୁଟେ ଡ୍ୟାନ୍ସ ଅଛି। କେନ୍ତା ଆଜି ଭଲ୍ ଲାଗଲା? ଭଲ୍ ଲାଗଲା, ତମେ କେନ୍ତା ଅଛ? ଭଲ୍ ଅଛେ, ଭଲ୍ ଲାଗଲା ତ। ଆଜି ଖୁବ୍ ଭଲ୍ ଲାଗଲା, ଖୁବ୍ ବେଶୀ ଲୋକ୍ ହେଇଥିଲେ। ଚାଲ, ଖାନା ପିନା ଖୁବ୍ ସୁନ୍ଦର କଲେ। ମହାଲିଙ୍ଗ ଭାଟିପଡ଼ା ନେ। ଆଜି କେନ୍ ଅଛି? ଆଜି କେନ୍ ଗୋଟେ ଅଛି, ସୁନ୍ ନାଇଁ ଲାଗବାର୍। ପଚରାବାକେ ପଡ଼ବା, ନେ ଦେଖିଲେ। ତମର ଭାଷାକେ ଦେଖିଲେ ତ। ଏରେ ଦାଦା ଗୋଟେ ଆଇଛନ୍, କେନ୍ତା ଦାଦା, ଭଲ୍ ଲାଗଲା? ନାଟ କେନ୍ତା ଲାଗଲା? ଭଲ୍ ଲାଗଲା। ଆର୍ ମକେ କେନ୍ତା ଲାଗଲା? ତମକେ ବି ଭଲ୍ ଲାଗଲା। ଇଏ ମୁଇଁ ବି। Very good. ସେ ତ ପଚାର, ଭୋଲା। ବନେ ଲାଗଲା। ଭୋକ୍ ଲାଗୁଛେ। ଏ ଭୋଲା। ଭୋକ୍ ଲାଗୁଛେ। ହାଏ ଗାଇସ୍, ଭଲ୍ ଲାଗଲା ଆମକେ ତୁମର ନାଚ। ତୁମର ଗାଁ କାଁ ଗାଁ? ଆମର ଗାଁ ସିନାପାଲି। ହେଁ? ବରଗୁଡ଼ା କେ? ବରଗାଁ। ଠିକ୍ ଅଛେ, ଆମେ ବାଏ ବାଏ। ଏ, ତମର ନୁନ୍ କେତେ ପଚରୁଛୁ? ଏବେ ଇ ବଡୁ ଗୁଟେ ମୋକେ 100 ଟଙ୍କା ଦେଇଛନ୍ ଏବେ। ହିରୋ ଭାଇ କେ ବି ମୁଇଁ ତମର ଗାଁ କେ ମୁଇଁ ଯାଇଛେଁ, ବରଗାଁ। ଭଲ୍ ଲାଗଲା ନା? ହଏ, ଏବେ ମୋର୍ ପ୍ରୋଗ୍ରାମ ଅଛେ, କେନ୍ ଗାଁ? କାମପୁର ମୋର୍ ଶିଖାବାକେ ଅଛେ। ହଁ। ଠିକ୍ ଅଛେ ଯେ, ଇଟା ଅଲଗା ବ୍ଲଗ ହେ। କହୁଛନ୍ ହେନ୍ତା ସେ। ହଁ, ହେଥିଲାଗି। ପୂର୍ଣ୍ଣଛେଦର ଅସୁବିଧା ହେବା ହେଇଛେ ଆମର ଡେସ୍କ ପେରୁ ଆର୍ ପୂର୍ଣ୍ଣଛେଦ ଭିତରେ, ଆମର ଯେନ୍ ପୂର୍ଣ୍ଣଛେଦର ଏନ୍ତା ହେଲା। ହାଏ ଗାଇସ୍, ଏବେ ନାଚ ସରଲା, ଦେଖୁଛ ତ ଖୋଲା ଖୋଲି କରୁଛ, ଝାଲ କେତେ ଫୁଟିଛେ ଯେ। କେନ୍ତା ଲାଗଲା ଆଜି ଗାଁ? ବହୁତ ଭଲ ଲାଗଲା ପ୍ରୋଗ୍ରାମ। ଡର ଲାଗୁଥିଲା କି ବର୍ଷା ପାଗ କରିଥିଲା କି ନାଇଁ, ବର୍ଷା ହେବା ବୋଲି, ତ ବର୍ଷା ନାଇଁ ହେଇ, ଯାହା ହଉ ଖୁସିର କଥା, ସୁରୁଖୁରୁରେ ପୁରା ପ୍ରୋଗ୍ରାମ ସରଲା। ହେଥିଲାଗି ଭଲ ଲାଗଲା। ହେଥିଲାଗି ଭଲ ଲାଗଲା ପ୍ରୋଗ୍ରାମ। ଯଦି ବର୍ଷା ହେଇଥିଲେ। ଆଜି କେନ୍ ଅଛେ? ଆଜି ଅଛେ ଆମର ଗୁଲାମୁଣ୍ଡା ପାଖର ଅତରଲାରେ ପ୍ରୋଗ୍ରାମ ଅଛେ ଆଜି। ଅତରଲା। ଆଖେ ପାଖେ ଥିବା ଦର୍ଶକ ବନ୍ଧୁ ମାନେ ସେନାର ଦେଖି ଆସିବେ। ଆଜି 1 ତାରିଖ ପରଲା। ଯେନ୍ ପୂର୍ଣ୍ଣଛେଦ ହେଟା ତମେ ଡାୟଲଗ। ଆଜି ଆମର ଖାସ୍ ଲୋକ କେ ଦେଖାମୁ, ଅତିଥି ଗୋଟେ, ଯିଏ କି ଆମର ରଜା ଅସୁବିଧା ଥିଲା କି ସେମାନେ ଆସିଥିଲେ। ଆଜ୍ଞା ନମସ୍କାର। ନମସ୍କାର। ଭଲ୍ ଅଛନ୍? ଭଲ୍ ଅଛେ। ଆରେ ଆମର ପାର୍ଟିକେ ଆସିକିନା କେନ୍ତା ଲାଗୁଛି? ଭଲ୍ ଲାଗଲା, ବହୁତ ଭଲ୍ ଲାଗଲା, ଆରୁ ବହୁତ ପ୍ରଶଂସା କରୁଛନ୍ ଗାଁର ଲୋକ୍। ଆର୍ ଭଲ୍ ଅଛନ୍ ନା ତ? ଭଲ୍, ଭଲ୍। ଆପଣଙ୍କର ଗାଁ କେନ୍ ଗାଁ? ବରଗାଁ। ହଁ, ହଁ। ଆର୍ ହେନ୍ତା ପ୍ରୋବ୍ଲେମ୍ ହେଲେ ସଲ୍ଭ କରୁଥିବ। ହଁ, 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 ହଁ। ଠିକ୍ ଅଛି, ବାଏ ବାଏ। ଠିକ୍, ବାଏ। ଆର୍ କେବେ ମିଲମା। ତ ଆମର୍ ମ୍ୟାନେଜର କେ ଦେଖଉଛେଁ, ଆସନ୍। ଦାଦା ନମସ୍କାର। ନମସ୍କାର। କେନ୍ତା, ଭଲ୍ ଅଛ? ଭଲ୍ ଅଛେଁ। ଇନ କେନ୍ତା ବସିଛ ଯେ? ଶୋଇକରି ଉଠୁଛୁ ଆରୁ। ଆଜିର ପ୍ରୋଗ୍ରାମ ଭଲ୍ ଲାଗଲା ଆମକେ, ତମେ ତ ଶୋଇ ଦେଇଥିଲ। ହଁ, ଇ ଗାଁ ବି ଭଲ୍ ଲାଗଲା, ଖାନା ପିନା ଭଲ୍ କରିଦେଲେ। ହଁ। ଆଜି କେନ ଅଛି ପ୍ରୋଗ୍ରାମ? ଆଜି ଅଛି ଅତରଲା ବାଗପଡ଼ା। ହଁ, ହଁ। ଶୀଘ୍ର ଟିକେ ଯିମୁ। ଚାଲ। ଠିକ୍ ଅଛି। ଫେଲ୍ କରିଦେଲା। ଇମର ରିଲ୍ସ ବନଉଛ। ଏ ବୁଲୁ, ତମର ଗୀତ କେ ଖୁବ୍ କମେଣ୍ଟ ଆଇସି, ବୁଲୁ ଭଲ୍ କରି ଗୀତ ଗାଏସନ୍ ବୋଲି। ଯେ ଗୀତ ଗୋଟେ ଗାଇ ଦିଅ। ଯେ ଆଜି ଯେନ୍ କମେଡିଆନ ଟାଇମ୍ ନେ ଯେନ୍ ଗୀତ ଗାଇଥିଲି ଯେ ସେ ଗୀତ ଗାଇବି କାଏଁ? ହଁ, ଗାଅ। ଭଲ୍ ଲାଗୁଥିଲା କେନୁ? ବଢ଼ିଆ ଲାଗୁଥିଲା, ଏକ ନମ୍ବର। ଏ ସାଙ୍ଗ ହୋ, ସାଙ୍ଗ ହୋ, ତମେ ବଡ଼ା ମଲମଲିଆଟା। ସାଙ୍ଗ ହୋ, ତମେ ବଡ଼ା ଉତ୍ପତିଆଟା। ପାସ୍କେ ଆସି ଲଟକି ଯାସ ଯେନ୍ତା ଫେବିକଲ ଅଠା। ପାସ୍କେ ଆସି ଲଟକି ଯାସ ଯେନ୍ତା ଫେବିକଲ ଅଠା ଗୋ। ସାଙ୍ଗ ହୋ, ତମେ ବଡ଼ା ମଲମଲିଆଟା। ଏ ସାଙ୍ଗ ହୋ, ତମେ ବଡ଼ା ଚୁଲବୁଲିଆଟା। ହାଏ। ବୁଲୁର ଗୀତ କେନ୍ତା ଲାଗଲା କମେଣ୍ଟ କର। ସେୟାର କରବେ ଆର୍ ସମସ୍ତେ ଦେଖବା ଲାଗି ଜମାରୁ ବି ନାଇଁ ଭୁଲବେ। ସମସ୍ତେ ଫାଷ୍ଟରୁ ଲାଷ୍ଟ ଯାଏ ଯଦି ଦେଖବେ, ସବୁ କିଛି ବୁଝି ପାରବେ ଆର୍ ଜାଣି ପାରବେ। ନମସ୍କାର। ଯେ ଆଜ୍ଞା, ତମେ କେତେ ଘଣ୍ଟା ଶୋଇଲ, ହେଟା କହିଦିଅ। ମୁଇଁ 1 ବଜାରୁ ଶୋଇଲି, 6 ବଜା ତକ୍। କେନ୍ତା ଲାଗଲା ଶୋଇବାରଟା? ଦେହ ଦୁଖଲା ଶୋଇଲେ। କିଏ ମା? ନିଦ ବନାକର ପଡ଼ଲା ତ। ଆଜ୍ଞା, ନିଦ ବନାକର ପଡ଼ଲା ତ। ଯେ କାଣା ଖାଇକରି ଆସଲ ଆଜ୍ଞା, କି ଇନ ଦେଲେ? ଇନ ତ ନୁନ୍ ନାଇଁ ଲାଗିଥି ବୋଲିକରି କହୁଥିଲେ ଆଜ୍ଞା। ସେ ନୁନ୍ ଦୋ ଗୁଟେ ଥିଲା ଯେ ନାଇଁ କି ମୋକେ ବେଶୀ ଝମେଲା କରୁଥିଲେ। ତମକେ କେନ୍ତା କଲେ ଯେ? ଗୁଲା ଗୁଲା ଆଲୁ। ଗୁଲା ଗୁଲା ଆଲୁ ଦେଲେ। ହଁ। ଯେ ଆଜ୍ଞା, ଆଜିର ପ୍ରୋଗ୍ରାମ କେନ ଅଛି? ଗୋଲାମୁଣ୍ଡା ପାଖର ଅତରଲା ବାଗପଡ଼ା। ଯେତେକ ବି ଆଖର ପାଖର ଦର୍ଶକ ବନ୍ଧୁ ମାନେ ଯେତେକ ବି ଅଛନ୍, ସମସ୍ତେ ଦେଖି ଆସବେ। ଆମେ ସମସ୍ତଙ୍କର ୱେଟିଂ ନେ ଥିମୁ। ଆମର୍ ନାଟର ନାଁ ହଉଛି ପୂଜା ଆସିଗଲା ଅଧା ବାଟରେ। ବୁଲୁ, ଏଟା ଚୁପ୍ ହେଇଗଲା ଯେ। ମୁଇଁ ଟିକେ ଲାଜି ହେଇଗଲି। I M ବୁଝିଲ ତ? ଠିକ୍ ଅଛି, ଆମେ ଯାଇସି। ଆଜି ଗଲା ଆମେରିକା ଭୁଟାନେ। ଆଜି ତୁମକୁ କେନ୍ତା ଲାଗଲା ପ୍ରୋଗ୍ରାମ କରି? ଭଲ୍ ଲାଗଲା। ଇ ଗାଁ ଆମକେ ଭଲ୍ ଲାଗଲେ ନାଇଁ ହେ, ଲୋକକେ ପସନ୍ଦ ଲାଗଲେ ସିନା ଭଲ୍ ଲାଗଲା। ଭଲ୍ ଲାଗଲା ନି? ଲୋକ୍ ବେଶ ଭଲ୍ ବେଲେ ଆମେ ଖୁସି ନା। ଆଜି ତ ବୁଲୁ ଖୁବ୍ ସୁନ୍ଦର ଦିଶୁଛନ୍ ମା। ସମସ୍ତେ ଖୁବ୍ ସୁନ୍ଦର ଦିଶୁଛନ୍। ସତେ କେଁ? Thank you so much. ଭୋଲା ବି ଖୁବ୍ ସୁନ୍ଦର ଦିଶୁଛନ୍। ତମେ ବି ତ ଭଲ୍ ଦିଶୁଛ। ଆର୍ ଆମର ରାଜୁ ତ ହେଲେ ନି ହେଲେ ସୁନ୍ଦରୀଟା। ବଲ ଭିଡିଓ ଇଟା ଗୁଟେ ବନେଇ ଦିଅ କେଁ? କେନ୍ଟା, ରିଲ୍ସ? 2 ତାରିଖରଟା। ଠିକ୍ ଅଛେ, ବନାମୁ, ଆସ। ତମେ ଆର୍ ମୁଇଁ ବନାମୁ। ଯେ ଜଲଦି ଜଲଦି ଖୋଲ ସେ ବୋଲଛେ, ପେଣ୍ଟିଂ ହୁଅ। ଆର୍ ଗୋଟେ ଥର ଜଲଦି ପେଣ୍ଟିଂ ହୁଅ ତ। ଇଟା ଆମର ପେଣ୍ଟିଂ ହଲ୍ ଦେଇଥିଲେ ଆମକେ। ସେ 2 ତାରିଖ। ରିଲ୍ସ ଭିଡିଓ ବନାବାର ଅଛେ ବେଲେ ଇଟା ଆସ, ଖୋଲି ଦଉଛ ଯେ ତମେ। ଶୁଣ ପରିଚୟ। କେନ୍ତା କରି କହେମୁ ମା? ଆଜି ଦେବତା ଖେଲ୍ ଗୁଟେ ହାଏ ନାଇଁ ଲାଗି କେନ୍ତା। ଏ ମତେ କେନ୍ତା ଦେବତା ଜଲଦି ଛାଡ଼ି ବେଲେ ଗଲା ନା, ହେଲା। ମତେ ସମି ଦେଲେ କି ନି? ଖାଲି ଝୁଲଉଛନ୍। ଏ ଦେ। କେନ୍ ଲାଗା ତନ୍ ତନ୍ ଦେବତା ବୋଲି ଜନି ମାରେ। ଏ ମାନେ ଖୋଜେ ରାଜୁ ଦିଦି। ଦେଖନ୍, ଆମର ଜେକ୍ସପିୟର ଆସିଗଲେ। ଇଟା ହଉଛେ ସବୁଠାନେ ଆମର ମେନ୍ ଲୋକ୍। ସେମାନେ ନାଇଁ ଥିଲେ କିଛି ବି ନାଇଁ ହେଇପାରେ। ନମସ୍କାର ଦର୍ଶକ ବନ୍ଧୁ। ୟାର, ଆଜି ତ ବହୁତ ଭଲ୍ ଲାଗଲା, କିନ୍ତୁ ଆମର ଯେନ୍ ମୋର୍ ସଙ୍ଗେ ଯେନ୍ ନାଇଁ ବାହାରସନ୍, ପୂର୍ଣ୍ଣଛେଦ, ମାନେ ମୋର୍ ଭଞ୍ଜା ହେ, ସେ ନାଇଁ ଥି ତ ତାକର୍ ଟିକେ କମି ଲାଗଲା। ବାକି ଆମର୍ ଦାଦା ଗୁଟେ ଯେନ୍ତା ମ୍ୟାନେଜ୍ କଲେ ତ ସେ କମିକେ ଯାହା ବି କିଛି ବି ପୁରା କଲେ, ସେଟାକେ ବହୁତ ଖୁସି ଲାଗଲା। ପବ୍ଲିକର ତାମାନେ କିଛି ଖରାପ କମେଣ୍ଟ ନାଇଁ ଆସି କି ତାମାନେ ପବ୍ଲିକ ଜାଣି ନାଇଁ ପାରେ କି ପୂର୍ଣ୍ଣଛେଦ ଗୋଟେ ଏନ୍ତା ପରିସ୍ଥିତିରେ ଅଛନ୍, ତାଙ୍କର ଯେନ୍ ପ୍ରୋବ୍ଲେମ୍ ହେଇଛେ, ସେଟା ତାମାନେ ପବ୍ଲିକ ଜାଣି ନାଇଁ ପାରେ, ଏଟା ପୂର୍ଣ୍ଣଛେଦ ବୋଇଲେ। ବଦଲା ନେ କିଏ ଆସିଛନ୍ ବୋଲିକରି ନାଇଁ ଜାନି ନାଇଁ ଜାନି ପାରେ। ତ ସେଟା ଏକା ବହୁତ ଖୁସି ଲାଗଲା। ଆଜି ଭିଡିଓ ମାଧ୍ୟମରେ ଏଇଟା ଜଣାବାକେ ଚାହୁଁଛେ ଯେ ଆମର ଯେନ୍ ପୂର୍ଣ୍ଣଛେଦ, ପୁରୁଣା ପୂର୍ଣ୍ଣଛେଦ ଥିଲେ, ସେମାନେ ତ ଏବେ ଇଞ୍ଜର୍ଡ ଅଛନ୍। ତାଙ୍କର ହାତରେ ଗୋଟେ, ମାନେ ହାତ ଭାଙ୍ଗି ଯାଇଛେ ନା ତାଙ୍କର। ତ ସେମାନେ ଆଉ ଏଇ ବର୍ଷରେ ସାୟଦ ନାଇଁ କରିପାରନ୍ ନା, ତ ତାଙ୍କର ଜାଗାରେ ଏବେ ନୂଆ ଜଣେ ଗୋଟେ ଆସିଛନ୍, ଆର୍ ସେମାନେ ବି ବହୁତ ଭଲ୍ କରିଛନ୍। ତ ପୂର୍ଣ୍ଣଛେଦ, ପୁରୁଣା ପୂର୍ଣ୍ଣଛେଦକେ ଯେନ୍ତା ସପୋର୍ଟ କରିଥିଲ, ଏବେ ନୂଆ ପୂର୍ଣ୍ଣଛେଦ ଅଛେ, ଭିଡିଓ ଦେଖବ, ସପୋର୍ଟ କରବ, ଆର୍ କିଛି କମି ଥିଲେ କମେଣ୍ଟ କରବ। ଆମେ ପୁରା କର୍ମୁ। ଆମେ ପୁରା ସେଟା ଫିଲ୍ ଅପ୍ କର୍ମୁ। ଗୀତ ଗୋଟେ ଗାଇଦିଅ, ନୂଆଟା ଗୋଟେ। ଓକେ, ଗୀତ ଗୋଟେ ଗାଏ। ଓକେ, ମୋର୍ କେନ୍ ଗୀତ ଗାଏମା? ନୂଆଟା, ଯେନ୍ଟା ନୂଆଟା କହୁଛ, ନୂଆଟା। ଓକେ, ନୂଆଟା। ଦିଲ୍, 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 ମୋର୍ ଆଶିକାନା ଦିଲ୍, ତୋତେ ଦେଖଲା ପରେ ବେବି କରୁଛେ ରେ ଫିଲ୍। ତୋର୍ ତିର୍ଛି ନଜର ଆଖି ମତେ ଘାୟଲ କରିଦେଲା। ତୁଇ କାଏଁ ମନ୍ତର ଫୁକଲୁ, ମୋର୍ ଝୁମରା ଉଡ଼ିଗଲା। ଇଟା ଫାର୍ଷ୍ଟ ଲାଇନ୍। ଏ ଦେଖ, ୟା, ପୁରା ଗୀତ ତାମାନେ ବିଟ୍ ସଙ୍ଗେ ମଜା ଲାଗବା। ତ ଫୁଲ୍ ଭିଡିଓ ଦେଖବା ଲାଗି ନାଟ ଭିଡିଓ ଦେଖବାକେ ପଡ଼ବା। ଠିକ୍ ଅଛି। ଇଟା ଆମର ମୋଟୁ ପେଡ଼ ବାଲା। କେନ୍ତା, ଭଲ୍ ଅଛେ? କେନ୍ତା ଲାଗଲା ଆଜି ପ୍ରୋଗ୍ରାମ? ବଢ଼ିଆ ଲାଗଲା, ଖୁବ୍ ବଢ଼ିଆ ଲାଗଲା। ମୁଁ କେ ନାଇଁ ଲୋକା। ଏକ ନମ୍ବର ଦିଶଛି ନାଇଁ କାଁ? ପ୍ରୋଗ୍ରାମ କେନ୍ତା ଲାଗଲା? ଏକ ନମ୍ବର ଲାଗଲା, ଏକ ନମ୍ବର। ଲୋକ୍ ବି ଏବେ ବି ଯାଇଛେ। ହଏ। ଝୁମ୍ ନାଇଁ ଲାଗବାର? ଝୁମ୍ ନାଇଁ ଲାଗବାର ତାହେଲେ। ଏବେ ଶୁଇବି ବାକି, ହାଁ? ଏଇଟା ଦାଦା ଶୋଇଛନ୍ ହେ ଯେ, ଆମର ଜାଗା ନେ ଆସିକରି ଶୋଇ ଦେଇଛନ୍। ଏ ଭୋଲା। ଓ। ବନାମୁ ଯେ, ଆସ, ଆସ। ଏଇଟା ଆମର ରାଜା ଯାଉଛନ୍। ଚଟନି କରି। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ସମସ୍ତେ ଲାଇକ୍ କରବେ, ସେୟାର କରବେ ଆର୍ ଭୋଲାର ଚ୍ୟାନେଲ୍‌କେ ସମସ୍ତେ ସବସ୍କ୍ରାଇବ୍ କରିନେବେ। ନମସ୍କାର, ଜୟ କଳା, ଜୟ କଳାକାର। ମିଲମା ଆର୍ ଗୁଟେ ନ୍ୟୁ ଭ୍ଲଗ୍ ନେ, ବାଏ। Bye bye.